ଶୁନ୍ ତ, ତୁଇ ଚିକନ୍ ଚାକନ୍ ହେବୁ ବେଲେ କେନ ରେ? ମୁଇଁ ଦେଖ କେନ୍ତା ଚିକନ୍ ହେଇଛେଁ। ଏଡ଼େ ବଡ଼ ଯାତ୍ରାଟେ ହଉଛେ, ଚିକନ୍ ଚାକନ୍ ହେବୁ ବେଲେ କେନ ରେ ତୋତେ? ଆର୍ କାଣା କହେମି? ଏ ମା, ଇ ଭଣାରୀ କେନ୍ତା କରସି ରେ ଇଟା? ମାଇଲା। ଏ ମା, ଇ ଆମ୍ ଗଛ୍ କେ ଚଢ଼ଲା ମୂଷା, ଫଲ୍ ଥିଲେ ସିନା ଖାଏତା, ଶୁଇଛେ ଯେ ଚେତଲେ ସିନା କମାତା। ମାଇଲା ଇ, ଏଇ, କେନ୍ତା କରୁଛୁ? କାଣା ଇଏ ବୁଆ ଗୋ? ତୋର ଏଙ୍ଗ ନାଇଁ ଦିଶବାର, କିନ୍ ଯାଇଛେ? ଏ ମା, ତୁଇ କିଏ ଆଉ ଗୋ? ତୋର ଏଙ୍ଗ ନାଇଁ ଦିଶବାର, ଫୁଟି ଯାଇଛେ। ମୁଇଁ ରୂପ କେବେ ନାଇଁ ଦେଖି ବା। ଇ ଭଣାରୀ ଦୁକାନ ଆଜକେ 30 ବରଷ ହେଲାନ, ଇ ଟାଇପର ଇ ଦୃଶ୍ୟ ମୋର୍ ବୁଆ ଦିନେ ନାଇଁ। ଏ ମା, ଇ ସୁନ୍ଦରା ସୁନ୍ଦରୀ କେବେ ନା ଦେଖି। ତୁମେ ସୁନ୍ଦରୀ ଦିଶୁଛ? ସୁନ୍ଦରା ବି ଦିଶୁଛେ। ଏ ମା ଗୋ, ଏଟା କେନ୍ ରାଇଜ ଆଇଛୁ ମା ତୁଇ? ଏ ବୁଆ, ଇ ରାଜା ନାଇନ ଯେ ମତେ ଏକଲା ଦେଖିଛୁ। ମୁଇଁ କେନ ଦେଖିଛେ, ତୁଇ ତ ଘେରି ହେଇକି ଆଇଛୁ ରେ। ଯେ ଶୁନ୍ ତ, ବାଲ୍ କାଟ। ତୋର୍ ବାଲ୍ କାଟବି? ମୋର୍ ବାଲ୍ କାଏଁ କାଟତୁ? ମୁଇଁ ତ ବ୍ୟୁଟି ପାର୍ଲର ଯାଏସି। କା ପାର୍ଲର? Beauty parlour. କେନ୍ତାଟା ତୋର୍ ବୁଆ, ମୋର୍ ବୁଆ ଦିନେ ବ୍ୟୁଟି ପାର୍ଲର। ତୁଇ କାହିଁ ଦେଖବୁ ରେ, ଗଅଁଲିଆ ମୁରୁଖ, ବସ୍, ବାଲ୍ କାଟ। କାର୍ ବାଲ୍ କାଟବି? ମୋରଟା କାହିଁ କାଟବୁ ରେ, ପଛକେ ଲେହେଟି ଦେ କାରଟା କାଟବୁ ଯେ। କାରଟା? ପଛକେ ଲେହେଟି ଦେ। ଯେ କାରଟା ରେ ସେଟା? ଯେ ଲେହେଟି। ଏ ପ୍ରଭୁ, ଏ ପ୍ରଭୁ, ଏ ତୁମେ କେ? ଇଟା କିଏ ଗୋ? ଇଟା କିଏ? କିଏ? ଏ ମୋର୍ ଭାଇ। ଇଟା ତୋର ଛୋଟା ଭନାରୀ। ହାଁ? ଇଟା ମୋର୍ ଜନମ କଲା ନାନୀ ଏ। ନାନୀ ରେ ନାନୀ, ବୁଆ ତୋର ଜନମ କଲା ନାନୀ। ହଁ। ତୋର ପେଟ ଭିତରେ ଭାଇ ବି ଥିବା ଦେ। ଚଲା। ଯେ ତୁମେ ଦୁଇ ଭାଇ ବୁହେନ ଏଟା? ହଁ। ଓହୋ। ମୋର୍ ଇଟା ନାଡ଼ି। ନାଡ଼ି? ମୋର୍ ନାଡ଼ିଟା। ନାଡ଼ି? ନାଡ଼ି। ରାଣୀ କା ବୁଝଛୁ କେ? ରାଣୀ ଚାରି କହି ବସି। ଓହୋ। କେ କାଁ ବୁଝଛ? ବାଲ୍ କାଟୁ। କାର୍ ବାଲ୍ କାଟବି? ଇତାର ବାଲ୍ କାଟ, ତାର ବାଲ୍ କାଟ। ହଁ, ଇତାର ବାଲ୍ କାଟ। ଓହୋ। ଯେ ଇ ଏତ୍କି ଗୁରା ଫକ୍ ଫକ୍ ଦିଶୁଛେ, ତୁଇ କଲା କେନ୍ତା ଦିଶୁଛେ? ଶୁନ୍, ଶୁନ୍, ଶୁନ୍। ହଁ। ଆରେ, ତୁଇ କାଣା ଜାନବୁ ଆମର ଗୁରା ଆର୍ କଲାର କଥା? କହ। ମୁଇଁ ଦିନ ବେଲି ଜନମ ହେଲି ଯେ, ହଁ, ଗୁରା ଫକ୍ ଫକ୍ ଦିଶଲି। ଆଉ ସେ? ଇ ରାତି ଜନମ ହେଲା ଯେ କଲିଆ ହେଇଗଲା। ଓହୋ। ନା, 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 ହେନ୍ତା ନୁହେଁ। ଆରେ? ବେଲେ ମୋର୍ ନାଡ଼ି ଢୋପ୍ ଗାଁର ଗୁଡ଼ା ଫୁଟଲା ଯେ ଗୁରା ଫକ୍ ଫକ୍ ଦିଶୁଛେ, ଆର୍ ମୁଇଁ କଲା ଗାଁର ଗୁଡ଼ା ଫୁଟଲି ଯେ କଲା ଟଟ୍ ଟଟ୍ ଦିଶୁଛେ। ତୋର୍ ମା କେ ନାଇଁ କହିଛି, ତୁ ଶାଗୁଆ ଖାଇ ଥିତା ଯେ। ଏକଲା ବଲସୁ ରେ, ଇଟା। ତୁଇ ବାଲ୍ କାଟ। ଇଟା ହିରୋ ବି ତାଲ। ହିରୋ ବି ତାଲ କର, ଚକଚକେ ନେ। ଇ ପାଞ୍ଚ ଖଣ୍ଡ ଗାଁ ଲୋକେ ଦେଖଲେ ଲୁଭେ ମରି ଯାଉଁ। ଠିକ୍ ଅଛି, ଠିକ୍ ଅଛି। ଯା, ବାଲ୍ କଟେଇ ହ। ମୁଇଁ ଆଉଛେଁ, ମୁଇଁ ଆଉଛେଁ, ବାଲ୍ କଟେଇ ହ, ଯାତ୍ରା ଦେଖି। ଆଉଛେଁ, ମୁଇଁ ଆଉଛେଁ। ହ୍ୟାଲୋ। ବ୍ରଶ ବନ୍ଦ ହେଇଗଲା କି ନାଇଁ ମୋର୍ ଦୁକାନଟା? ତୋର ବ୍ରଶ ଦୁକାନ ବନ୍ଦ ହେଲା ଯେ ମୋର୍ ଠୁକନା କାକୁଡ଼ି ଝୋଲା ମା ବନାରେ ରେ। ସୋର୍ ନାଇଁ ପଡଲା ରେ ଶଶୁରର ପୁଅ। ତୋର ବୁଆ କେ ନା ପଡବାର ଚଲା। ସରା ସୁରି ନାଇଁ କହବୁ, ତାକ ରେଶମି ଏନେ ଭେନେଇ ପଡବି। ତୋର ବୁଆ ବାଲୁ ମୋର୍ ଝୋଲା ବାଟା ଛଡ଼ା, ନେଟ ଝୋଲା ଦେଖୁ ଠାନୁ କେ। ମୋର୍ ଝୋଲା ବାଟା ଛଡ଼ା। ତୋର ଝୋଲା ବାଟା ଛଡ଼ା ନି। ଓ, ମୋର୍ ଠୁଟଲା ଝୋଲା ଛଡ଼ା। ରହ ବେ। ରହ, ରହ, ରହ। ତୋର ବୁଆ ଟୋଟା ଝୋଲା, ଟୋଟା ଜାଟୁ ଝୋଲା।